ହ୍ୟାଲୋ, ନମସ୍ତେ, ଜୁହାର, ଆଉ ଗୁଟେ ନୂଆ ଭିଡିଓରେ ଆପଣମାନକେ ସ୍ୱାଗତ। ଆଜ୍ ଅଛେଁ ମୁଇଁ କମ୍ବୋଡିଆର ଫନୋମପେନ୍ ସିଟିରେ, ଆଉ ଇନୁ ଯାଉଛେଁ ମୁଇଁ ଭିଏତନାମ ମୋକ୍ ବାଇ ବର୍ଡର, ଯେନ୍ଟା କି ଲଗ୍ନୁ ଅଛେ 170 କିଲୋମିଟର। ଆଉ ଫନୋମପେନ୍ ହଉଛେ କମ୍ବୋଡିଆର କ୍ୟାପିଟାଲ ସିଟି, I think. ଆଉ ରାତିରେ ମୁଇଁ ଏନ ରହିଥିଲି, ନାଇଟ୍ 8 ବୋଲିକରି ଗୁଟେ ହଷ୍ଟେଲ ଅଛେ, ଆଉ ଏନ ଗୁଟେ ବହୁତ ବଡ଼ ହାଦସା ହେଉଥିଲା। ମାନେ ମୁଇଁ ଯେତେବେଲେ ଶୋଇଥିଲି, ସେତେବେଲେ କାଣା ହେଲା କି କିଏ ଜଣେ ଆସଲା ଆରୁ ମୋର୍ ଗୋଡ଼ ଆରୁ ମୋର୍ ବେଗ୍କେ ଟାଣୁଥିଲା, ମାନେ ଚୋରି କରବାକେ ଚାହୁଁଥିଲା ଭାଇ। ତ ଅଜବ ହାଦସା ଗୁଟେ ହେଇଯାଇଥିଲା। ମୁଇଁ ସ୍ଲିପିଂ ବ୍ୟାଗ୍ରେ ମୋର୍ ଇ ବ୍ୟାଗ୍କେ ଭରି ଦେଇଥିଲି, ଆଉ ଯେ ଛୋଟିଆ ବ୍ୟାଗ୍ ଅଛେ ସେଥିରେ ପାସପୋର୍ଟ ଅଛେ। ପାସପୋର୍ଟ ଜରୁରୀ ହେ, ଯେନ୍ଟା ଥୋ କି ନାଇଁ ଥୋ, ନାଇଁ ହେଲେ ପାସପୋର୍ଟ ଯଦି ହଜିଗଲା, ମାନେ ଇମିଗ୍ରେସନ୍, ଏମ୍ବାସି ଘୁମି ଘୁମି ଯେନ୍ଟା କି ଟାଇମ୍ ପଲେଇ ଯିବା, ତ ଯିବାରଟା ମୁସ୍କିଲ ହେଇଯିବା। ତ ଇ ପାଖେ ଚୋରି ବି ହଉଛେ। ତ ଯଦି ଆସୁଛ ବେଲେ ଇ ନାଇଟ୍ 8କେ ତମେ କେବେ ବି ନାଇଁ ଆସବ, ପୁରାପୁରି ଖରାପ ଅଛେ। ମାନେ ଏଥିରେ ଯେନ୍ଟା କି ତମକେ ହେତେ ସୁବିଧା ନାଇଁ ନା, ବାଥରୁମ୍ ହେତେ ଠିକ୍ ନାଇଁ ନା, ଯେନ୍ ବେଡ୍ ମାନେ ଅଛେ ସେଟା ଠିକ୍ ନାଇଁ ନା। ତ ପୁରାପୁରି ଭାଇ 500 ଟଙ୍କା ଦେଇକରି ପସ୍ତାବାରଟା ହେ, ପୁରାପୁରି ଠିକ୍ ନାଇଁ ନା। ତ ଇ ପାଖେ କାଣା ହେଲା କି ଆଉ ଜଣେ ସାଙ୍ଗ ଗୁଟେ ଭେଟିଥିଲି କାନାଡ଼ାର, ତ ସେ ବି ଥିଲେ, ତ ସେ କହୁଥିଲେ ତାଙ୍କର ବି କିଛି ପଇସା ନିଗଲେ ଇ ରାସ୍ତାରେ, ଆଉ ତାଙ୍କର ମୋବାଇଲକେ। ତ ସତର୍କ ହେଇକରି ରହିବ କହିଥିଲେ ସେ ରାତିରେ, ଆଉ ମୁଇଁ ସତର୍କ ହେଇକରି ଏକା ରହିଥିଲି। ତ ସେ କାନାଡ଼ାର ସେ ଭାଇ କହିଲେ ଯେ ପୁରାପୁରି ସତର୍କ ହେଇକରି ଥିବ, ଆଉ ସତର୍କ ହେଇକରି ଥିଲି ବୋଲିକରି ବଚିଗଲି, ନାଇଁ ହେଲେ ଯଦି ରଖିଦେଇଥିତି ବୋଲେ ମୋର୍ ବେଗ୍ ରାତିରେ ପୁରାପୁରି ଉଡ଼େଇ ନେଇଥିତେ ଭାଇ। ଦେଖ ଭାଇ, ଏନର୍ ଲୋକ୍ କାଣା ଖାଏସନ୍ ଯେ, ଏନେ ଯେନ୍ଟା କି ଘୁଲିକେ ସିଝେଇ କରି ନୁନ୍ରେ ବତରାସନ୍ ଆଉ ବତରେଇ କରି ଇ ହିସାବରେ ଖାଏସନ୍। ତ ଦେଖିପାରୁଥିବ, ଇଟା ଗୁଟେ ପ୍ରକାରର ଘୁଲି ଅଛେ, ଯେନ୍ଟା କି ଆମର୍ ନଦୀରେ ମିଲସି ଯେ। ଆଉ ଇଟା ସବୁ ସେ ପ୍ରକାରର ଅଛେ, ଅଲଗା ଅଲଗା ଫ୍ଲେଭର ଥିପାରେ, I think, ଦେଖିପାରୁଥିବ। ତ ଏନ୍ତି ବନେଇଛନ୍। ତ ଇଟା ସେ ଗିଧା ଗୁଟେ ରଖିଛନ୍, ସେ ଗିଧାରେ ଦେସନ୍। ତ how much? One time, 5,000. 5,000 real. 5,000. In this? One. One, okay. ଏଥିରେ ଗୁଟେ ଗିଧା ଦେଲେ ଯେନ୍ଟା କି 5,000 ରିଆଲ ଦେବାକେ ପଡ଼ବା। ଓକେ, thank you, អរគុណ। ତ ଦେଖିପାରୁଥିବ ଭାଇ, ତ ଇହାଦେ ଟାଇମ୍ ହେଇଗଲା ନା 12 ବାଜି କରି 5 ମିନିଟ୍। ଆଉ ଏନ ଚିନା ବାଦାମ ବି ମିଲୁଛେ, ଆଉ ଏଗ୍ ମାନେ ବି ମିଲୁଛେ। ତ ଏଇ ପ୍ରକାରରେ ଖାନା ଖାଏସନ୍ ଏନର୍ ଲୋକ୍, କମ୍ବୋଡିଆର ଲୋକ୍। ତ I think quail egg ହେଇଥିବା ଆଉ ଚିନା ବାଦାମ ଅଛେ। ତ ଇ ପାଖେ ଦେଖ, ଷ୍ଟିକି ରାଇସ୍ ମିଲିଯିବା, ତାପରେ ତମକେ ଇଟା ଚିପ୍ସ ମାନେ ମିଲିଯିବା। ତ ଏଇ ପାଖେ ବାନାନା ଚିପ୍ସ ଇଟା ମାନେ ରଖାଯାଇଛେ। ତ ଏଇ ହିସାବରେ ରଖାଯାଇଛେ ଭାଇ। ତ ବହୁତ ମସ୍ତ ମସ୍ତ କରି ରଖିଛନ୍ ପ୍ୟାକ୍ କରି କରି। ତ ଏନ ଦେଖମୁ ବେଲେ ହାଇଜେନିକ୍ ରଖିଛନ୍ ଭାଇ। ଆଉ ଅଧା ସହରରେ ଦେଖିବୁ ନା, ତ ସେନ ଭଲ୍ ନାଇଁ ଲାଗେ। ଯେନ୍ଟା କି କମ୍ବୋଡିଆରେ ଇ ସହରରେ ଫନୋମପେନ୍ ସିଟିରେ ଯାହା ଟିକେ ସଫା ସୁତରା ଅଛେ, ଆଉ ଅଲଗା ସହର ଯିବ ବେଲେ କମ୍ବୋଡିଆରେ ବହୁତ ଖରାପ। ଆଉ ଇଟା ଅଫିସର ଷ୍ଟାଫ୍ ମାନେ କେନ୍ ଆଡ଼େ ବାହାରିଛନ୍ ଭାଇ, ତ ଦେଖିପାରୁଥିବ, ତାଙ୍କର ଡ୍ରେସ୍ କୋଡ଼୍ରୁ ଜଣା ପଡୁଛେ। ବାନାନା ମାନେ ବି କେନ୍ତା ରଖିଛନ୍ ଭାଇ, ଏଇଟା ଦେଖ, ସେକି ସେକି କରି ରଖିଛନ୍, ଆଉ ଏଇଟା ପତର ରଖିଛନ୍, ତ ଏଇ ହିସାବରେ ରଖିଛନ୍, ବହୁତ ସୁନ୍ଦର କରି ରଖିଛନ୍। ତ ସବକେ ଦେଖ, ଏଇଟା ଗ୍ରିଲ୍ କରୁଛନ୍। ନା, କୋକୋନଟ୍ ୱାଟର ବି ଭଲ୍ ହିସାବରେ ମିଲୁଛେ, ତ ଦେଖିପାରୁଥିବ। ଯେନ୍ ଫ୍ରୁଟ୍ସ ମାନେ ଅଛେ, ସେଟା ତ ଇଣ୍ଡିଆନ୍ ବାରି ମିଲୁଛେ, ହେଲେ ଯେନ୍ ନୂଆ ନୂଆ ଜିନିଷ୍ ମାନେ ଅଣ୍ଡା ଦେଖବାକେ ମିଲୁଛେ, ବାନାନାର ବି ଦେଖବାକେ ମିଲୁଛେ। Hello, yeah, yeah, hello, yeah. Cambodian? No, no, I'm Indian. Oh, yeah. Okay. Do you know HD Đá Bánh? Yeah, HD Đá Bánh here. Yeah. It's a local bank in Cambodia. Yeah. Okay. You are bank staff? Yeah, yeah, sure. Okay, thank you, sir. Yeah, thank you. Okay, okay. ତ ଭାଇ, ବ୍ୟାଙ୍କର ଗୁଟେ କିଛି କାମ ଚାଲିଛେ, ତ ସେମାନେ ଯଉଛନ୍, ତାଙ୍କର କିଛି ଧାରଣା ଥିବାରୁ ବହୁତ ଲୋକ ଯଉଛନ୍ ଭାଇ। ତ ଏଇଟା ତାଙ୍କର ବ୍ୟାଙ୍କ ହେ, ଦେଖ, ଇ ବ୍ୟାଙ୍କରୁ ଏକା କର୍ମଚାରୀ ମାନେ ଏଇଟା ମାନେ ସବୁ ସେଆଡ଼େ ଯଉଛନ୍ ଭାଇ। ତ କାଣା ହେଲା କାଣା ନାଇଁ, ମୁଇଁ ନାଇଁ କହିପାରେ, ବହୁତ ଗଲେ ନା ସିଆଡ଼େ। ଆଉ ଦେଖ, ଏଇଟା ସିଟି ଭିତରେ ଅଛେ, ପନମପେନ୍ ଭିତରେ, ଆଉ ଗାଡ଼ି ମଟର ଏତେ ମାତ୍ରାରେ ଯାଉଛେ ଯେ ଏନ ଲିଫ୍ଟ ମିଲବାରଟା ମୁସ୍କିଲ ହେ। ଆର୍ ଗୋଟେ ଖାସ୍ କଥା ବା ଭୁଲକି ଯାଇଛେ ଯେ ମୋର୍ ଲିଫ୍ଟ କାର୍ଡ ବା ମୋର୍ ହିଚହାଇକିଂ ବୋର୍ଡଟା ଗଲି ଭୁଲି, ଯେନ ରହୁଥିଲି, ବୋଟମବଙ୍ଗରେ, ସେନ ପାସରି ଗଲି। ତ ମତେ ପ୍ରିଣ୍ଟ କରବାକେ ପଡ଼ବା, ତ ମତେ 30-40 ଟଙ୍କା ଦେବାକେ ପଡ଼ବା। ତ ଦେଖିପାରୁଛ, ବହୁତ ଲୋକ୍ ଯାଉଛନ୍ ଭାଇ, ତ କିଛି ଗୋଟେ ଚାଲିଛେ ଏମାନଙ୍କର। ତ ଭାଇ, ସେନ ଗୋଟେ ଡ୍ୟାନ୍ସ କରୁଛନ୍ ମସ୍ତ କରି ଆରୁ ନୋ, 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 ନୋ। ଆଉ ମୁଇଁ ଗଲତ ରାସ୍ତାରେ ଚାଲୁଛେ, କାଏଁ କାଜେ ବେଲେ ମୁଇଁ ସେ ରାସ୍ତାରେ ଚାଲବାରଟା ହେ, ଏନର୍ ଲୋକ୍ ହେଇ ସାଇଡ୍ରେ ଚାଲସନ୍, ଆଉ ଆମର୍ ଇଣ୍ଡିଆରେ ଡେବ୍ରି ସାଇଡ୍ରେ ଚାଲସନ୍। ତ ଦେଖ ଭାଇ, ଏନ ଗୋଟେ ବହୁତ ବଢ଼ିଆ ଘର ଅଛେ। ତ ରାଜାଙ୍କର ଘର କି କିଛି ଅଫିସ ଅଛେ, କହି ନି ପାରେ, ହେଲେ ବହୁତ ସୁନ୍ଦର ଅଛେ। ତ ଦେଖ, ଇ ହିସାବରେ ବନାଯାଇଛେ। ଆଉ ଏଟା ଫନମପେନ୍ ସିଟିରେ ଏକା ରହିଛେ। ତ ଇହାଦେ ମୁଇଁ ଯେନ୍ ଗଲିରେ ଅଛେଁ, ଏଥିରେ ବଡ଼ ବଡ଼ ଟାୱାର ମାନେ ଅଛେ ଭାଇ। ଏଇଟା ଗୋଟେ ଅଫିସ ଟାୱାର ବୋଲି କରି ଗୋଟେ ଅଛେ ଜାଗା। ତ ଦେଖିପାରୁଥିବ କେଡ଼େ ସୁନ୍ଦର କରି ବନା ହେଇଛେ। ତ ବଡ଼ ଘର ବନା ହେଇଛେ ଭାଇ, କାଣା ହେଇଛେ ମୁଇଁ ବି କହି ନାଇଁ ପାରେ, ହେଲେ ଅଫିସ ଟାୱାର ଲେଖା ହେଇଛେ। ତ ଯେନ୍ ଗଲିରେ ଅଛେଁ ସେଟା ପୁରାପୁରି ବହୁତ ଟାୱାର ଭରପୁର ଅଛେ। କମ୍ବୋଡିଆର ଯେନ୍ସି ହୋଟେଲ କେ ବି ଯାହା, ତମକେ ପହଲା ଗ୍ରୀନ୍ ଟି ସର୍ଭ କରବେ। ତ ଦେଖିପାରୁଥିବ, ଗ୍ରୀନ୍ ଟି ଏକା ସର୍ଭ କରବେ ପହଲା ଥର। ତାରପରେ ତମକେ କାଣା ଅର୍ଡର କରବେ ସେଟା ଦେବେ। ତ ଏଇଟା ହଉଛେ ଆମର ଖାସ୍ କଥା ଯେ ପହଲା ପାନୀୟ ଜଲ ସର୍ଭ କରସନ୍ ଭାଇ। ଯାହା ବି ହଉ, ଏଇଟା ଗୋଟେ ଭଲ୍ ଲାଗୁଛେ। ଯେତେ ବି ମୁଇଁ ହୋଟେଲ ଯାଇଛେଁ, ଯେନ୍ଟା କି ଖାଇଛେଁ, ବଟମବଙ୍ଗରେ ହଉ, ଫନମପେନ୍ ଭିତରେ ହଉ, ତ ଇ ଆଇସ୍ ସାଙ୍ଗେ ଗ୍ରୀନ୍ ଟି ଦେବାରଟା ଅନିବାର୍ଯ୍ୟ, ମାନେ ତାଙ୍କର ସାଙ୍ଗେ ବାଧ୍ୟତାମୂଳକ ହେ। ତ ଖାନା ଅର୍ଡର ଦେଇଛେଁ, ଆଉ ଖାନା ଯେନ୍ ଅର୍ଡର ଦେଇଛେଁ ସେଟା ମତେ 3 ଡଲାର ଲାଗିଯିବା ଭାଇ। ତ ସେନ ଲେଖା ହେଇଛେ 2 ଡଲାର, ହେଲେ ଏନେ 3 ଡଲାର ମିଳିଯିବା। ତ ଦେଖାଯାଉ କାଣା ହଉଛେ। ରାଇସ୍ ମିଳିଛେ ଏଣ୍ଡ ଚିକେନକେ ସେମାନେ ଗ୍ରିଲ୍ କରିଛନ୍, ମାନେ ସେମିତି ତେଲରେ ସେକି ଦେଇଛନ୍ ଆଉ ଦେଇଛନ୍, ତାରପରେ ସଲାଦ ଦେଇଛନ୍, ଆଉ କିଛି କୋବି ପତ୍ର ବାରଟା ଦେଇଛନ୍, ଆଉ ଏଇଟା କିଛି ଦେଇଛନ୍। ତ ଏଇଟା ଇ ମିର୍ଚାଟା ଭଲ୍ ଲାଗ୍ସି, ଆଉ ସଲାଦ ଦେଇଛନ୍। ତ ଏତେ ହିଁ, ତ 350 ଟଙ୍କାରେ ଏତେ ମିଲୁଛେ ଭାଇ। ଆମର ଇଣ୍ଡିଆରେ ବି ଯଦି ଯିମୁ ବଡ଼ ବଡ଼ ରେଷ୍ଟୁରାଣ୍ଟରେ ବି ସେ ସେମ୍ ହାଲତ ହେ, ହେଲେ ଏନେ ସେ ସମାନ ହାଲତ ହେ, ଏଇଟା ଏକା କହେବାକେ। 3 ଡଲାର ହିସାବରେ ଖାନା ତ ଠିକ୍ ଥିଲା, ହେଲେ ଯେନ୍ ରୋଷ୍ଟ କରିଥିଲେ ସେ ଚିକେନକେ, ତ ସେଟା ଟିକେ ଠିକ୍ ନାଇଁ ଥିଲା, ବୋଇଲେ ଭିତରେ କଚା କଚା ଥିଲା ଭାଇ। ମାନେ କେନ୍ତା କଚା କୁଚି ସାଙ୍ଗେ ଖେଇ ଯେ ମୁଇଁ ତ ଭାବି ନାଇଁ ପାରେ। ତ ଏମାନଙ୍କର ପ୍ରୋସେସଟା ଅଧା କଚା ଖିଆ, ଅଣ୍ଡାକେ ବି ଅଧା, ସବୁକେ ଅଧା, ଅଧା ଅଧା ନା। ତ ଜୁଇ ସରି ଯାଏସି କି ତେଲ୍ ସରି ଯାଏସି କି ତାର ଭିଟାମିନ୍ ପଲେଇ ଯିବା ବୋଲି କରି କଚା କଚା ଖେଇଦେସନ୍, ମୁଇଁ ତ ଜାଣି ନାଇଁ ପାରେ। ହେଲେ ଏମାନେ ଗୋଟେ ଅଜବ ପ୍ରକାରରେ ଖୋଉଛନ୍ ଭାଇ। ତ ଆଉ 200 ମିଟର ଯିବାରେ ସେଇ ରାସ୍ତାରେ ମତେ ଆଗକେ ଯିବାକେ ପଡ଼ବା। କମ୍ବୋଡିଆରେ ବି ଗୋଟେ ଇଣ୍ଡିଆ ଗେଟ୍ ବାରି ଗେଟ୍ ଅଛେ। ତ ଏଇଟା ଭିଏତନାମ ଯିବା ରାସ୍ତାରେ ଏକା ପଡ଼ସି। ତ ଦେଖିପାରୁଥିବ କେନ୍ ହିସାବରେ ବନା ଯାଇଛେ। ତ ଏଇଟା ପୁରାପୁରି ଗୋଲେଇ ଛକ ଅଛେ, ଆଉ ଇ ହିସାବରେ ଗାଡ଼ି ମାନେ ଏମିତି ଯାଉଛେ। ତ ମୁଇଁ ବହୁତ ଦୂର ଚାଲି ଚାଲି ଆସଲା ପରେ ଏଇ ଜାଗାକେ ପହଞ୍ଚିଛେଁ। 4 କିଲୋମିଟର ଚାଲଲି ନା, ଆଉ 2 କିଲୋମିଟର ଚାଲସି, ଆଉ ସହରରୁ ବାହାରବି, ତାରପରେ ଏକା ଲିଫ୍ଟ ମାଗବି। ଆଉ ଖରା ପୁରାପୁରି ଚିରଚିରେ ଦଉଛେ। 2 ବାଜିଗଲାନ, 2 ବାଜିକରି 10 ମିନିଟ୍। ନା କେନ୍ସି ଇଣ୍ଟରନେଟ୍ କେଫେ ଦେଖବାକେ ମିଲୁଛେ, ନା କେନ୍ସି ବସ୍ ଷ୍ଟାଣ୍ଡ ଦେଖବାକେ ମିଲୁଛେ, ନା କିଛି ଦେଖବାକେ ମିଲୁଛେ। ଏଇଟା ଗୋଟେ ଅଜବ ସହର ଭାଇ, କମ୍ବୋଡିଆ ବୋଇଲେ କମ୍ବୋଡିଆ ନା। ତ କାଣା ସେ ବନେଇଛନ୍ ଯେ କିଛି ବୁଝି ନାଇଁ ହେବାର୍। ଦେଖ, ଏଇଟା କମ୍ବୋଡିଆ ଲେଖା ହେଇଛେ, ବସବାଟା ଗୋଟେ ଏମିତି ବନେଇଛନ୍। अरे यार, कुछ भी नहीं है, आप लोग स्किप कर सकते हो इस देश को। ସାମନାରେ ଯେନ୍ ମନୁମେଣ୍ଟଟା ଦେଖୁଛନ୍, ଏଇଟା ହଉଛେ ଇଣ୍ଡିପେଣ୍ଡେନ୍ସ ମନୁମେଣ୍ଟ, ଯେନ୍ଟା କି ଆମର ଇଣ୍ଡିଆରେ ଇଣ୍ଡିଆ ଗେଟ୍ ଅଛେ। ତ ଏଇଟା ବି ସେମିତି ଇଣ୍ଡିଆ ଗେଟ୍ ବାରି, ଯେନ୍ଟା କି ରାସ୍ତାରେ ବନାଯାଇଛେ। ତ ଦେଖିପାରୁଥିବ, ଏଇ ହିସାବରେ ଅଛେ, ଆଉ ଏନେ ଫ୍ଲାଗ ମାନେ ପ୍ରଦର୍ଶନ କରାଯାଇଛେ। ତ ଇ ସାଇଡ଼ରୁ ଯଦି ଆମେ ଯିମୁ ବେଲେ ଆମେ ଭିଏତନାମ ଯାଇପାରମୁ। ଆଉ ପାଖେ ନାହିଁ ଭିଏତନାମ ଏମ୍ବାସି ବି ଅଛେ, ସେମିତି କହୁଥିଲେ ଟୁକଟୁକ ବାଲା ଗୋଟେ, ଚାଲ ଯିମୁ କହୁଥିଲା। ହେଲେ ମୁଇଁ ଚାଲି ଚାଲି ଯାଏସି ନା, ପାଖକେ ଆସଲି ନା କହିଲି। ଆଉ ମତେ ପ୍ରିଣ୍ଟ ଆଉଟ୍ ବାହାର କରବାର ଅଛେ, ହେଲେ ପ୍ରିଣ୍ଟ ଆଉଟ୍ ନାଇଁ ମିଳି ପାରବାର। ସେଟା ଗୋଟେ ପ୍ରିଣ୍ଟ ଆଉଟ୍ ଦୁକାନ ଖୋଜବାରଟା ବହୁତ ମୁସ୍କିଲ ହେ। ତ ଏଇ ମନୁମେଣ୍ଟ ଦେଖାବି ଆଉ ତମକେ ଇ ଆଖେ ପାଖେ ଘୁମାବି ବୁଲାବି, ଆଉ 1 ଘଣ୍ଟା ଲାଗବା କହୁଥିଲା। ମୁଇଁ କହିଲି ଇହାଦେ ତ ଟାଇମ୍ ନାଇଁ ନା, ମୁଇଁ ନାଇଁ ଯା କହିଲି। ତ ଦେଖ, ଏଇ ହିସାବରେ ଏଇଟା ବନାଯାଇଛେ ଏଇ ମନୁମେଣ୍ଟଟା। ଦେଖ। ତ ଭାଇ, ବହୁତ ଦୂର ଚାଲଲା ପରେ ଫନମପେନ୍ ଭିତରେ ଗୋଟେ ପ୍ରିଣ୍ଟ ଆଉଟ୍ ଦୁକାନ ମିଲଲା, ଯେନ ଜେରକ୍ସ କରୁଛି, ଦେଖିପାରୁଥିବ। ତ ମୋରଟା ହରେଇ ଦେଇଥିଲା, ତ ସେଇଟା ଏମିତି କରି ମଗେଇଛି। ଓକେ, ଏଇଠି ଅଛି। ହିଚହାଇକିଂ ବହୁତ ସହଜ ନାଇଁ ସେ ବାହାର କଣ୍ଟ୍ରିରେ, ଯେନ୍ତା କି ଇଣ୍ଡିଆରେ ଜଲ୍ଦି ଜଲ୍ଦି ଲିଫ୍ଟ ମିଲି ଯାଏସି, ଆଉ ଲୋକମାନେ କଥା ବୁଝି ଯାଏସନ୍। ହେଲେ ବାହାର କଣ୍ଟ୍ରିକେ ଯେତେବେଲେ ଆଏସ ବେଲେ ଭାଇ, କମ୍ୟୁନିକେଟ୍ କରବାର୍ ଲାଗି ବହୁତ ପ୍ରୋବ୍ଲେମ୍ ହେସି। ତ ତମେ ଯାହା ତାହା ଟୁଟି ଫୁଟି ଇଂଲିଶ କହିଦେବ, ହେଲେ ସେମାନେ ନାଇଁ ବୁଝନ୍। ସେମାନକେ ଟ୍ରାନ୍ସଲେଟ୍ କରି କରି ବୁଝାବାକେ ପଡ଼ସି। ଯଦି ଇଣ୍ଟରନେଟ୍ ଅଛେ ତ ଠିକ୍, କେତେବେଲେ ପ୍ୟାକ୍ ସରି ଯାଉଛେ, କେତେବେଲେ ଡାଟା କାମ କରୁଛେ କି ନାଇଁ କରବାର୍, ସେତାର ଉପରେ ବି ନିର୍ଭର କରସି। ତ ଦେଖ, ଇହାଦେ ମୁଇଁ ଏଇଟା ପ୍ରିଣ୍ଟ ଆଉଟ୍ କରିନେଲି ନା, ତ ପ୍ରିଣ୍ଟ ଆଉଟ୍ କରବାର୍ ଲାଗି ମତେ 173 ଟଙ୍କା ଦେବାକେ ପଡ଼ଲା, ମାନେ 2 ଡଲାର ଦେବାକେ ପଡ଼ଲା। ତ ଏଇ ଲଗେ କିଛି ଦୂର ଆଗକେ ଯାଏସି, ଆଉ ଆଗନୁ ମୁଇଁ ଲିଫ୍ଟଟାକେ ଟ୍ରାଏ କରବି। ଆଉ ମୁଇଁ ତମକେ ଦେଖଉଛେ ଯେ ଏନେ ଇ ହିସାବରେ ଟୁକ୍ ଟୁକ୍ ଗାଡ଼ି ମାନେ ବନାସନ୍, ମୋଟର ସାଇକେଲ କାଟି ଦେଇକରି କେତେ ମସ୍ତ କରି। ତ ବହୁତ ପଇସା କମଉଛନ୍ ଭାଇ ମାନେ ବି। ଭାଇ, ବହୁତ ସମୟ ପରେ ଜଣେ ଭାଇ ମିଲିଛନ୍, ଯେନେ କି ମତେ ହେଲ୍ପ କରିଛନ୍। ତମକେ ବସ୍ ବସେଇ ଦେବି, ତମେ ସେ ପାଖନୁ ଯିବ ଜାଳ ବୋଲିକରି ବସ୍ ଷ୍ଟେସନକେ ନଉଛନ୍। ମାନେ ଦେଖ ତ, ବହୁତ ଟ୍ରାନ୍ସଲେସନ କଲା ପରେ ବୁଝା। Okay, thank you so much. ខ្ញុំសង្ឃឹមថាពេលអ្នកត្រឡប់ទៅប្រទេសអ្នកវិញ អ្នកនឹងនិយាយល្អពីប្រជាជនរបស់ខ្ញុំ គឺជាប្រជាជនខ្មែរ។ I hope that when you return to the country, speak well of my place. So, okay, thank you. No, I don't know Khmer language. ତ ଦେଖିପାରୁଛ ଭାଇ, ମତେ ହେଲ୍ପ କରିଛନ୍ ଆଉ ବସ୍ ଷ୍ଟେସନ ନେଇ କରି ଯାଇଛନ୍। ତ thank you so much to him. ខ្ញុំគឺជាមនុស្សល្អ អាចទុកចិត្តបាន។ Okay. I am a good, no other person. Okay, I understand. Thank you, thank you, thank you so much. អ្នកជា YouTuber សង្ឃឹមថាអ្នកផ្សាយពីខ្ញុំ។ Yes. What's your name? ម៉ៅ។ ម៉ៅ។ My name ម៉ៅ ខ្ញុំឈ្មោះម៉ៅ។ What is your name? I'm Prakash. I'm Prakash. ខ្ញុំសង្ឃឹមថា ពេលអ្នកទៅវិញអ្នកនឹងនិយាយល្អអំពីខ្ញុំ។ អរគុណដែលបានស្គាល់អ្នក YouTuber។ Okay, okay, okay. ତ ଭାଇ ମତେ ଆନିକରି ବସ୍ ଷ୍ଟପରେ ଛାଡ଼ିଛନ୍, thank you so much. ତ ଦେଖିପାରୁଥିବେ, ଏଟା ସିଗ୍ନାଲ ଅଛେ ଆଉ ଏଟା ବସ୍ ଷ୍ଟପ୍ ହେ। ତ ବହୁତ ବହୁତ ଧନ୍ୟବାଦ អរគុណ ହେଲ୍ପ କରିଥିବାରୁ। ତ thank you so much for helping me. Okay, bye. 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 ଆଉ ସହର ରହିଲା ବାହାରବା କାଜେ ମତେ 1500 ରିଆଲ ଦେବାକେ ପଡ଼ବା କହିଛନ୍, ତ ଦେଇଦେବି। ଆଉ ଏକେ ମତେ ବସେଇ ଦେବେ। Okay, bye. Okay, thank you. Okay. ତ ଭାଇ, ଇହାଦେ ମୁଇଁ ସିଟି ବସ୍ରେ ବସିଛେଁ ଆଉ ମତେ 1500 ରିଆଲ ଦେବାକେ ପଡ଼ଲା। ତ ଦେଖାଯାଉ କେତେ ବାହାରକେ ମତେ ନଉଛେ, ମୁଇଁ ତ ନାଇଁ ଜାଣେ। ଆଉ ଏଇଟା ହଉଛେ ତାର ଟିକେଟ୍, ଦେଖିପାରୁଥିବ, ଆଉ ଏନ 1500 ରିଆଲ ଲେଖା ହେଇଛେ। ସିଟି ବସ୍ ଅଥରିଟି ଏଇଟା ଚାଲୁଛେ। ତ ଯଦି ଆଗକେ ଟିକେ ବି ନେଲେ, ମାନେ ସହରରୁ ବାହାରକେ ଗଲେ, ମାନେ ମୁଇଁ ଲିଫ୍ଟ ମାଗି ପାରବି, ଯେନ୍ତା କି ଦେଖି କରି ଏଇଟା ମାଗି ପାରବି। ତ ଦେଖାଯାଉ, ଯଦି 10-15 କିଲୋମିଟର ଆଗକେ ଯାଉଛନ୍ ବୋଇଲେ ତ ଠିକ୍ କଥା ହେ। ତ ଭାଇ, ସବୁ ଦେଶରେ କିଛି ନା କିଛି ପ୍ରୋଗ୍ରାମ ଚାଲିଛେ ଭାଇ, ଧର୍ମକେ ନେଇକରି ଦେଖିପାରୁଥିବ। ତ ଅଜବ ଅଜବ ପରମ୍ପରା ଅଛି ଦେଖ। ବାଃ। ଆଉ ବାଃ। ବାଃ। ଦେଖିପାରୁଥିବ କେନ୍ ହିସାବରେ ଲୋକ୍ ଦେଖ ଭାଇ, ତାଙ୍କର କିଛି ଗୋଟେ ତ ପୂଜା ଚାଲିଛେ। ମତେ ଲାଗୁଛେ ଯେ ବୌଦ୍ଧ ଧର୍ମର ଲୋକମାନେ ହେଇଟା ମାନେ। ତ ମୁଇଁ ପାଖନୁ ଯାଏସି, ବହୁତ ଲେଟ୍ ହେଇଯିବା ନାଇଁ ହେଲେ, ଯେନ୍ଟା କି ମତେ ପାର୍ କରବାର ଅଛି ଜାଗା। କେହି ବି ବୁଝି ନାଇଁ ପାରବା, କେହି ବି ବୁଝି ନାଇଁ ପାରବା। ତ ଏଇ ପାଖେ 20 ମିନିଟ୍ ହେଇଗଲା ନା, ଟ୍ରାଏ କରୁଛେଁ, ଟ୍ରାଏ କରୁଛେଁ, ଟ୍ରାଏ କରୁଛେଁ। କାଣା ବୁଝି କରି କାଣା ନାଇଁ, କିଛି ବୁଝି ନାଇଁ ହେବାର ଭାଇ। ୟାର, ଲିଫ୍ଟ ମାଗବାରଟା ବି ଏତେ ସହଜ ନାଇଁ ଭାଇ କମ୍ବୋଡିଆରେ। ପହଲା ଦିନେ ତ ପହଲା ପହଲା ଫାର୍ଷ୍ଟ ଲିଫ୍ଟ ମିଳିଗଲା, ତାରପରେ ସେକେଣ୍ଡର ବି 15 ମିନିଟ୍ ପରେ ମିଳିଯାଇଥିଲା। ହେଲେ ଇହାଦେ ଦେଖ, ଲିଫ୍ଟ ଫନମପେନ୍ ସିଟିରୁ ଯେତେବେଳେ ଲିଫ୍ଟ କାଜେ ଟ୍ରାଏ କରୁଛେଁ, ପହଲା ତ ବାହାରବାଟା ଲେଟ୍ ହେଲା, ଇହାଦେ ସିଟିନୁ ଟିକେ ବାହାରକେ ଆସଲା ପରେ ଲିଫ୍ଟ ବି ନାଇଁ ମିଲବାର। 5 ବାଜବାକେ 15 ମିନିଟ୍ ଅଛେ, ଆଉ ଇହାଦେ ମତେ ଲିଫ୍ଟ ନାଇଁ ମିଲବାର। ତ ଆଜି ଗୋଟେ ବି ଲିଫ୍ଟ ନାଇଁ ମିଲବାର ଭାଇ। ତ ଯେନ୍ ହିସାବରେ ମୁଇଁ ଟ୍ରାଭେଲିଂ କରୁଛେଁ ଯେ ଆଜି ଆଉ କେତେ ଦୂର ଯାଇ ପାରବି କି ନାଇଁ। ତ କମ୍ବୋଡିଆରେ ବହୁତ ଖରାପ ଏକ୍ସପିରିଏନ୍ସ ଭାଇ। କମ୍ବୋଡିଆ ତ ସ୍କିପ୍ କରିପାରବ, ଯଦି ହିଚହାଇକିଂ କରବାକେ ଚାହୁଁଛ ବୋଇଲେ କମ୍ବୋଡିଆ ନାଇଁ ଆସ। ଦେଖିପାରୁଛ ତ, ନା ଲିଫ୍ଟ ମିଲୁଛେ, ନା ଅଟୋ ବାଲା ଅଟକୁଛେ, ନା ଟୋଟୋ ବାଲା ଅଟକୁଛେ, ନା ପ୍ୟାସେଞ୍ଜର ଗାଡ଼ି ଅଟକୁଛେ, ନା କିଛି ଗାଡ଼ି ଅଟକୁଛେ। ନୋ ନୋ ରେସ୍ପନ୍ସ, ନୋ ନଥିଙ୍ଗ। କିଏ ବି ହୁଁ କି ହାଁ ନି କହି ପାରବାର୍ ଭାଇ। ହଁ, क्या करूं? ଇହାଦେ ଧରସକଲେ କୁକୁର ଲଗନୁ ବଚି କରି ଆସିଛେଁ। ଆଉ ଇହାଦେ ଆଉ ଯଦି ସହର ବାଟକେ ଚାଲି ଚାଲି ଯିବେ ବେଲେ ଫେର୍ ଥରେ ଆର୍ ଗୁଟେ ବହୁତ କିଲୋମିଟର ଅଛେ ଭାଇ, 10 କିଲୋମିଟର ଯିବାକେ ପଡ଼ବା। ଭାଇ, ତ ଇ ପାଖେ ମୁଇଁ ଯେତେବେଲେ ଲିଫ୍ଟ ମାଗୁଛେ, ସେ ପାଖେ ଗୁଟେ ଅଜବ ଘଟଣା ଘଟୁଛେ। ଇଆଡ଼େ କିଛି ଗୁଟେ ପୂଜା ଚାଲିଛେ, ଆରୁ ମୋର୍ ଲିଫ୍ଟ କାର୍ଡକେ ଯେନ୍ ମାନେ ପଢ଼ି ଜାନବାର, ସେମାନେ କରି କରି ଜୁହାର କରୁଛନ୍। ओ भाई, अजब है। वैसे भी तो मुझे आज लिफ्ट नहीं मिला है, जो कि कंबोडिया में इतना बुरा एक्सपीरियंस होगा, मैंने कभी सोचा भी नहीं था भाई। तो पहले दिन में जो मैंने लिफ्ट लिया था तो बहुत अच्छा एक्सपीरियंस था, लेकिन आज तो भाई क्या बताऊँ, 4 घंटा हो गया, 5 घंटा हो गया भाई, लिफ्ट एक भी नहीं मिला। 5 घंटा से ट्राई कर रहा हूँ, शहर से लेकर यहाँ तक। ଦେଖି ପାରୁଥିବେ, ଅଜବ ଅଜବ ଗାଡ଼ି ମାନେ ଅଛେ, ହେଲେ ଲିଫ୍ଟ ମିଲବାରଟା ମୁସ୍କିଲ ଭାଇ। ମଦ, ବିୟର, କାଣା କାଣା ସବୁ ନଉଛନ୍ ଭାଇ। ଗୋଟେ ଖୁସି ଖବର ଆଉ ଗୋଟେ ଦୁଃଖ ଖବର। ତ ଆଜି ମୁଇଁ 5 ଘଣ୍ଟା ଲିଫ୍ଟ କାଜେ ଟ୍ରାଏ କଲି, 1 ବଜାରୁ ନିକରି 12, 1, 2, 3, 4, 5। ଭାଇ, ଆଜି ମୋର୍ ସଙ୍ଗେ ଯେନ୍ ହାଦସାଟା ହେଇଛେ, ଗୋଟେ ଦୁଃଖ ଖବର ବି ଅଛେ ଆଉ ଗୋଟେ ଖୁସ୍ ଖବର ବି ଅଛେ। ତ ଆଜି ମୁଇଁ 12 ବଜାରେ ବାହାରିଥିଲି, ଲିଫ୍ଟ କାଜେ ଟ୍ରାଏ କଲି, ଟ୍ରାଏ କଲି, ଛାଡ଼ି ଦିଅ, 1 ଘଣ୍ଟା 12 ଟାଉନରେ ପଲେଇଗଲା। ହେଲେ ଯେତେବେଲେ 1 ବଜାରେ ଟାଉନକେ ବାହାରକେ ଗଲି, ସେତେବେଲେ 5-5 ଘଣ୍ଟା ଲିଫ୍ଟ କାଜେ ଟ୍ରାଏ କଲି, ଲିଫ୍ଟ ନାଇଁ ମିଲଲା ଭାଇ। ତ ଏଟା ହଉଛେ ଦୁଃଖ ଖବର। ଆଉ ସକାଲରେ ଗଲା ରାତିନେ ମୋରଟା ଯେନ୍ଟା କି ଚୋରି ହଉଥିଲା, ସେଟା ଗୋଟେ ବି ଦୁଃଖ ଖବର। ମାନେ ଯେନ୍ ହଷ୍ଟେଲରେ ରହୁଥିଲି, ସେ ମାନେ ମୋରଟା ଚୋରି କରବାକେ କରୁଥିଲେ, ମାନେ ଯେନ୍ ମୁଇଁ ସ୍ଲିପିଂ ବ୍ୟାଗ୍ରେ ରଖିଥିଲି ମୋର୍ ବ୍ୟାଗ୍କେ ଘିଚା ଘୁଚି କରୁଥିଲେ। ତାରପରେ ମୁଇଁ ଉଠଲି ଆଉ ଗଲି ଆଉ ବସି ଦେଇଥିଲି। ତାରପରେ ଖୁସ୍ ଖବର ଇଟା ଯେ ଭାଇ, ଭିଜା ଆସିଗଲା ନା, ମାନେ ଭିଜା ଆସିଗଲା ନା ଭିଏତନାମର। ଆଉ ଇ ଲଗ୍ନୁ ଅଛେ 170 କିଲୋମିଟର ବର୍ଡର। ତ କେନ୍ତା କରି ଯାଏସି? ତ ଭାଇ, ଲିଫ୍ଟ ତ ନାଇଁ ମିଲବାର୍, କାଲି ସକାଲନୁ ଯଦି ଟ୍ରାଏ କରବି ବେଲେ ବି ନାଇଁ ମିଲେ। ତ ସେଥିର୍ ଲାଗି ମତେ ବସ୍ କରବାକେ ପଡ଼ବା, ଆଉ ନାଇଁ ହେଲେ ଆଉ ନାଇଁ ଯିବାର୍ ନା, ମତେ ତ ଏନ୍ତି ଲାଗଲା ନା ଭାଇ, ଆଉ କାଣା କହିବି। ତ ବହୁତ ହଇରାଣ ଭାଇ, ବହୁତ ହଇରାଣ। ତ ଇହାଦେ ସେ ପାଖେ ଯେନ୍ ହଇରାଣ ହେଲା ପରେ ଜଣେ ଭାଇ ମତେ ଭେଟଲେ, ତ କିଛି ନାଇଁ ବୁଝି ପାରୁଥିଲି। ସେ କହେଲେ, "ଚାଲ, ତମକେ ନେସି ସହରକେ।" ବଏଲେ ତ ଠିକ୍ ଅଛେ, ଚାଲ, ମୁଇଁ ସହରକେ ନାଅ ଅନ୍ୟ ବୋଲିକରି ମୁଇଁ ଟ୍ରାନ୍ସଲେଟ୍ କଲି, ଟ୍ରାନ୍ସଲେଟ୍ ବି ନାଇଁ ବୁଝିଲେ। ତାରପରେ ସିଟି ବଏଲା ସିଟି ଆନଲେ, ତାରପରେ ହୋଟେଲ ଖୋଜି ଦେଖିଲେ, ହୋଟେଲ ନାଇଁ ମିଲଲା। ତାରପରେ ମୁଇଁ ଲାଷ୍ଟକେ 7-Eleven ପାଖେ ଥିବା ଗୋଟେ ପେଟ୍ରୋଲ ପମ୍ପକେ ଆସିଯାଇଛେ ବା ଗ୍ୟାସ୍ ଷ୍ଟେସନକେ। ତ ଆଜି ଏନ କେନ ଗୋଟେ ରହେବି, ଷ୍ଟେସନରେ ଲଗାବି, ଯଦି ରହେବାକେ ନାଇଁ ଦେଲେ ବେଲେ ଭାଇ ଉଜାଗର ରହେବି ପୁରାପୁରି। କାଲି ଲଗ୍ନୁ ପୁରାପୁରି ନାଇଁ ଶୋଇବାର୍, ଆଜ୍ ବି ନାଇଁ ଶୋଏନା। ତାରପରେ ସକାଲେ ଭିଏତନାମ ଲାଗି ବାହାରବି। ତ ଏଇଟା ଦେଖିପାରୁଥିବ, ଏଇଟା ହଉଛେ ଗୋଟେ କମ୍ବୋଡିଆର ଗୋଟେ ଅଟୋ ଫିଟ୍ ବୋଲିକରି ଗ୍ୟାସ୍ ଷ୍ଟେସନ୍ ବା ପେଟ୍ରୋଲ ପମ୍ପ। ତାରପରେ ଇଆଡ଼େ ଆମାଜନ୍ ଅଛେ, ତାରପରେ ଏଇଟା ଅଛେ 7-Eleven। ତ ଏଇ ପାଖେ ମୁଇଁ ରହେସି ଆଉ ଖିଆ ଖୁଇ କରସି, ପାଏନ୍ ପୁନା ଟିକେ ପିଇସି, ଖୁବ୍ ବେଲ୍ନୁ ନାଇଁ ପିଇବାର୍, ଆଉ ରହେବା କାଜେ ଇନ୍ତଜାମ କରବି। ଆଜି ହଉଛେ 13 ଫେବୃଆରୀ। ଆଉ ଦେଖ ଭାଇ, ତ ମୁଇଁ ପେଟ୍ରୋଲ ପମ୍ପରେ ଆସିଥିଲି, 7-Eleven ବି ଅଛେ, ଆଉ କ୍ୟାମ୍ପିଂ ଲଗାବାର୍ ଲାଗି ଯାଉଥିଲି। ହେଲେ ଯେନ୍ ସିକ୍ୟୁରିଟି ମାନେ ଅଛନ୍, ସେମାନେ ପୁରାପୁରି ମନା କରିଦେଇଛନ୍। ତ ଏଇ ଲୋକ ମତେ ସକାଲ ପତେ ବସବା କାଜେ କହିଛନ୍, ମାନେ ସକାଲ ପତେ ବସ, ନାଇଁ ହେଲେ ଏଇ ଲୋକନୁ ପଲା ହେବା କହୁଛନ୍। ତ ଇହାଦେ ମୁଇଁ କେନ୍ ଆଡ଼େ ଯିବି? ତ ଇହାଦେ ବି ଯିବି ଭିତରକେ ବେଲେ ହଷ୍ଟେଲ ମାନେ ଯେନ୍ ଅଛେ, ସେଥିରେ ମତେ 15 ଡଲାର, 20 ଡଲାର ଦେବାକେ ପଡ଼ବା। ତ ଦେଖ, ମୁଇଁ ସେ ଆଡ଼େ ଯେନ୍ ଲଣ୍ଡ୍ରି ଅଛେ, ତ ସେ ସାଇଡ଼ରେ ଯାଇଥିଲି ଲଗାବା କାଜେ, ହେଲେ ମତେ ଫେର୍ ଥରେ 7-Eleven ଲଗେ ବସେଇ ଦେଇଛନ୍। ତ ଭାଇ, ଇଣ୍ଡିଆରେ କ୍ୟାମ୍ପିଂ କରବାଟା ବହୁତ ସହଜ ହେ, but in Cambodia it is very difficult. ତ ଜାନି ପାରୁଥିବ। ତ ବସସି ସକାଲ ପତେ, ଆଉ ଇ ଲଗ୍ନୁ ସକାଲ ପହଲେ ଭିଏତନାମ କାଜେ ଯିବି। ତ ଭିଏତନାମ ବସ୍ରେ ହିଁ ପଲାବି, କାଏଁ କି 172 କିଲୋମିଟର ଏନ୍ତି ଯଦି ଲିଫ୍ଟ ନେଇ ଯିବି ନା, ତ ଆଜ୍ ଯେନ୍ତା ହାଲ ହେଇଛେ, ତ ସେମିତି ଏକା ହାଲ ହେବା ଭାଇ। କାଲକେ ପୁରାପୁରି ନାଇଁ ମିଲେ ଲିଫ୍ଟ, ଜାନିଥିବ। ତ ଆଉ କାଲି ଏଣ୍ଟ୍ରି ଅଛେ, ତ ଇଟା ହଉଛେ ମେନ୍ କାରଣ। ତ ଆଜି ବସି ବସି କରି ଏକା କାଲି ଗୁଟେ ଦିନ ପୁରାପୁରି ଅସନିନ୍ଦ୍ରା, ଆଜି ଗୁଟେ ଦିନ ଅସନିନ୍ଦ୍ରା, ଇ ହିସାବରେ ଟ୍ରାଭେଲ୍ କରବାକେ ପଡୁଛେ। ତ ଭାଇ, ବହୁତ ଅଜବ ଅଜବ ଏକ୍ସପିରିଏନ୍ସ ହଉଛେ। ମାନେ ଥାଇଲାଣ୍ଡ ପୁରାପୁରି ମସ୍ତ ଅଛେ, ଯେନ୍ନ ବି ତମେ ଶୋଇପାର ଭାଇ। ଥାଇଲାଣ୍ଡରେ ସି ବିଚ୍ରେ ବି ଯାହା ଲଗେଇ ଦିଅ, ପଟାୟା ବିଚ୍ରେ, ହେଲେ କମ୍ବୋଡିଆରେ ତମେ କ୍ୟାମ୍ପିଂ କରବାଟା ଭେରି ଡିଫିକଲ୍ଟ। ଯେନ୍ ପହେଲା ଥିଲା ସେ ଲଗେ ତ କ୍ୟାମ୍ପିଂ କରିଦେଲି, କେନି କିଛି ନି କହି। ହେଲେ ଏଟା ଟିକେ ବଡ଼ ପେଟ୍ରୋଲ ପମ୍ପ ହେ, ଦୁଇ ଦୁଇଟା ସିକ୍ୟୁରିଟି ଅଛନ୍। ସେନ ଗୁଟେ ଥିଲା, ସେ ଭାଇ କିଛି ନି କହି ଦେଖି ଦେଖଲା, ଡୁଙ୍ଗି ଦେଖଲା, ହସି ଦେଲା, ଚାଲଲା। ଆଉ ଏନ କାଣା ହେଇଛେ କେଜାନି। ତ ଦେଖ, ସେ ଜଣେ ସିକ୍ୟୁରିଟି ଅଛନ୍ ଆଉ ଇ ଜଣେ ଅଛନ୍, ତ ଏଇ ହିସାବରେ ଅଛେ। ଆମାଜନ କ୍ୟାଫେ ଅଛି, ସବୁ କିଛି ଅଛି, ସବୁ କିଛି ଅଛି ଭାଇ। ତ ରହୁଛେଁ, ସକାଲେ ମିଲମା। ତ ଇହାଦେ ଚାର୍ଜ କରସିଁ, ଆଉ ଯେତେ ବି ଭିଡ଼ିଓ ଅଛେ ସବକେ ଏଡିଟ୍ କରସିଁ, ଆଉ ଇ ଲଗେ ବସି କରିଥିବି, ଆଉ ସକାଲ ବେଲେ ଲଗ୍ନୁ ମୁଇଁ ଭିଏତନାମ ଲାଗି ଯିବି। ରହୁଛେଁ, ଜୁହାର, ଟେକ୍ କେୟାର।